ଆଜ୍ଞା ମାନେ ଜୁହାର, ମୋର୍ ନାଁ ହଉଛେ ସୁରଜ। ଆଜି ଚାଲ ବୁଲି ଯିମା। ଦେଖାମି ଆମର୍ ହନୁମାନ ମନ୍ଦିର କେନ୍ତା ଅଛେ, କେନ୍ତା ନାଇଁ, ଚାଲ। ଦେଖଉଛେ, ଚାଲ। ଆଇଲାନ, ପାଖେ ପାଖେ ଆଇଲାନ। ତମେ ଟିକେ ଦେଖବ। ହେ ଦେଖ, ଏଟା ଆମର ହନୁମାନ ମନ୍ଦିର ଦେଖୁଥିବେ। ଏଟା ଆମର ହନୁମାନ। ମୁଇଁ କି କହିଥିଲି ବୁଲି ଯିମା, ଅଧା ବାଟଟା ଏକା ଆସଲୁନ, ଅଧା ବାଟ ଆସଲୁନ। ହନୁମାନ ମନ୍ଦିର ନିକେ ଯିବା ବୋଲି କହିଥିଲି, ଚାଲ ଯିମା। ଅଧା ବାଟ ହେଇଛି, ଚାଲ ଆଗେ। ଯେନ୍ତାକେ ମୂର୍ତ୍ତି ପାଖରେ ପହଞ୍ଚି ଆଇଲୁନ, ଅଧା ବାଟ ହେଇ, ପାଖେଇ ଆଇଲୁନ। ଚାଲ, ଭଗବାନ ତମକେ ଦେଖାମି, ତମକେ ଦେଖାମି। ଦେଖ, କେନ୍ତା ଅଛେ। ଆପଣ ମନକେ ଦେଖବ, ଏବେ ଦେଖବାର୍ ଲାଗି ମୂର୍ତ୍ତି ପାଖେ ମୁଇଁ ପହଞ୍ଚି ଗଲିନ। ଆରୁ ତମେ ମୂର୍ତ୍ତିର ସବୁଆଡ଼େ ମୁଇଁ ଦେଖାମି। ଆରୁ ଦେଖ, ଜାଗା ଜାଗା ପହଞ୍ଚି ଆଇଲିନ। ଆର୍ ମୁଇଁ କହିବାର୍କେ ଚାହୁଁଥିଲି ଏଟା ଯେ ଆମର୍ ମନ୍ଦିରରେ ଜାଗା ଯେତ୍କି ଅଛେ, ଏଟା ସବୁ ତମକେ ଦେଖାମି। ଆରୁ ଏଟା ଲାଗି ଦେଖେଇବି ବୋଲି ଦେଖ, ଏଟାକା ଯାଅ ମନ୍ଦିର ଉପର ଜାଗା ଦେଖ। ମୁଇଁ ତମକେ ବଢ଼ିଆ ସାମାନ ଦେଖେଇ ଦଉଛେ। ମନ୍ଦିର ଉପରେ ଜାଗା ଯେତ୍କି ଅଛେ, ହେ ଦେଖ, ହେ ସେଟା ଦେଖୁଛୁ କି ନି, ଯୋ ଆମର୍ ସାହିର୍ ଯେନ୍ଟାକେ ଆମର୍ ସାହିର୍ ପଡ଼ିଆ ଅଛେ, ଏଟା ସବୁ ଚାଷ୍ ଫାସ୍ କରୁଛୁ, ଆରୁ ଆଡ଼େ ଚାଷ୍ ଫାସ୍ ହେସି, ଇଆଡ଼େ ମନ୍ଦିର ଅଛେ, ଆରୁ ତମକେ ଏଟା। ଆପଣମାନେ କେନ୍ତା ଅଛ? ଭଲ୍ ଥିବେ। ମୋର୍ ଭିଡ଼ିଓ କେନ୍ତା ଲାଗଲା ମତେ ଟିକେ କମେଣ୍ଟ କରି କହେବ, ଆରୁ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ, ପୁରା ବେଲ୍ ଆଇକନ୍ ଘଣ୍ଟି ବଜେଇ ଦେବ।